ସକାଲର୍ ଟାଇମ୍ ହଉଛେ, ଆଉ ଇହାଦେ ଇଟା ମୁଇଁ କିନି ଦେଖ, ଦୁଇପହରର୍ ଲାଗି ଲଞ୍ଚ ବନଉଥିଲି। ବହୁତ ଜଲ୍ଦି ଏଥର ଟିକେ ରାନ୍ଧି ଦଉଛେଁ ମୁଇଁ। ଆଉ ନାସ୍ତା ପତର୍ ହେଇଯାଇଥିଲା ନ, ରାତିରର୍ ଦାଏଲ୍ ଅଗଲି ଥିଲା। ତ କିନି ତାର୍ ବାପା କହୁଥିଲେ କି ନାଇଁ ରାନ୍ଧବ, ଅଛେ ଖାଇଦେମା ବୋଲି। ତ ଛୁଆମାନଙ୍କୁ ଟିକେ ବାସିଟା ନାଇଁ ଭଲ୍ ଲାଗେ ଦେବାର୍କେ। ଭାବଲି ଟିକେ ଏଥିକେ ଟିକେ ନୂଆ ମାନେ କ୍ରି ପରଝି ଦେସି ଆଉ ଘେ ଯେ ଭଲ୍ ଲାଗ୍ବା ବୋଇଲି। ଆଉ ଇଟା ପାତଲଘଣ୍ଟା, ସୁରସୁ ଆଉ ପିଆଜ୍ ଦେଇକରି, ଜିରା ଟିକେ ସରି ଯାଇଥିଲା, ଜିରା ଟିକେ ଦେଲେ ରାହେଲ୍ ଦାଏଲ୍ଟା କିନି ଭଲ୍ ଲାଗ୍ସି। ତ ଇଟା ହେନ୍ତା କରିକିରି ପରଝି ଦେମି ବୋଇଲେ ପୁରା ଇହାଦେ ରାନ୍ଧିଛେଁ ବାକି ଲାଗ୍ବା କହିଲି। ଆଉ ଇଟା ପରଝି ଦେଲି ଦେଖ, ଆଉ ବହୁତ ହି ଟେଷ୍ଟି ଲାଗୁଥିଲା। ଆମର୍ ଇମାନେ କହୁଥିଲେ, ମତେ ଟିକେ ନାଇଁ ଭଲ୍ ଲାଗେ ବାସି ଦାଏଲ୍, ସତ୍ କହେବାର୍କେ ଗଲେ। ମୁଇଁ ବିନା ଦାଏଲ୍ରେ ପଛେ ଖାଇଦେମି, ଲେକିନ୍ ନା ବାସି ଦାଏଲ୍ ବିଲକୁଲ ଭଲ୍ ନାଇଁ ଲାଗେ ଖାଇବାର୍କେ। ଆଜକା ମୁଇଁ ନୂଆ ଶାଢ଼ୀ ଗୁଟେ ପିନ୍ଧିଥିଲି, କଟନ୍ରଟା। ଆପଣମାନେ ବତାବେ ଭଲ୍ ଲାଗୁଛେ କି ନି। ଇଟା ରାତିର୍ ଭିଡିଓଟା ଥିଲା, ଅଟା ଚିଟକୁଥିଲି ଦେଖ। ଆଉ ଯଦି ଶାଢ଼ୀଟା ଆପଣମାନଙ୍କୁ ଭଲ୍ ଲାଗୁଛେ ନା, ତ ଫେସବୁକ୍ରେ ଦେଖୁଛନ୍ ବେଲେ କିନି ମୋର୍ କମେଣ୍ଟ ଚେକ୍ କରବେ, ମୁଇଁ ଦେଇ ଦେଇଛେଁ ଲିଙ୍କଟା, ୱିଶ୍ ଲିଙ୍କଟା, ଯେନ୍ଥିରେ କି ଆପଣମାନେ ହେନ୍ତା ମେରୁନ୍ କଲର୍ର କଟନ୍ ଶାଢ଼ୀ ମଙ୍ଗେଇ ପାରବେ। ଆଉ ଦେଖ, ଏଇଟା ଆମର୍ କ୍ରିଷ୍ଣା ଅଟା, ଯେତେବେଲେ ବି ମୁଇଁ ଅଟା ଚିଟକିସି ନା, ଆମର୍ କ୍ରିଷ୍ଣା ମତେ ଅଟା ମାଙ୍ଗସି, ତାହାକେ ଭଲ୍ ଲାଗ୍ସି ଅଟା ଖେଲବାର୍ ଲାଗି। ଆଉ ଏଇଟା ଦୁହି ମା ଝି ଆମେ ଟିକେ ଖେଚଡ଼୍ ଲାଗୁଥିଲୁ। ସେ ମତେ କାଣା ଟିକେ କହୁଥିଲା, ମୁଇଁ ବି ତାହାକେ କାଣା କହୁଥିଲି। ତ ଏଇଟା ଥିଲା ଆଜିର ଭିଡିଓ, ରଖୁଛେଁ, ଟା।